ଜୟ ମା କଳାହାଣ୍ଡି। ଆଜିର ବ୍ରେକିଂ ନ୍ୟୁଜ୍, ଆମ ଗାଁ ଚିକଲିଗାଁ ନଦୀରେ ଏନ୍ତା ପ୍ରକାରରେ ବଢ଼ି ଆସିଛେ। ଦେଖୁନ୍, ପୁରା କେନ୍ତା ପ୍ରକାରରେ ପୁରା ସମୁଦ୍ର ହିଁ ସମୁଦ୍ର ଦେଖିପାରୁଥିବେ। ଆମେ ହେଲୁ ମାଛ୍ ମାରି ଆଇଥିନୁ, ବାହାଲ ଭିତରେ ପାନ୍ ସନି କରି ଆମ ଗାଁ ତରାରେ ପଶିଛେ ପାଏନ୍। ଆମ ଗାଁ ଦିଶୁଥିବା ଦେଖୁନ୍। ଇ ଭିଡିଓରେ କାଣା ଦେଖୁଥିବେ ତମେ ଜାନିଥିବ ବୋଲେ କମେଣ୍ଟରେ ଟିକେ ଜନାବେ, ଇଟା ଗାଁ ନା କାଁଟା ଆର୍ କେନ୍ ଜାଗାରେ ଆମେ ଖାଡ଼ା ହେଇଛୁଁ। ମଝା ଧାରେ ହିଁ ଖାଡ଼ା ହେଇଛୁଁ। ଚାରିଦିଗେ ଦେଖ, ଚାରିଆଡ଼େ ପାନ୍। ଆମର୍ ଡଙ୍ଗା ନାଇଁ କି ନାଉ ନାଇଁ। ଦେଖୁନ୍, ମୁଇଁ ଇଟା ଇ ପାଖେ ଅଛେ, ମୁଇଁ ଇଟା ଆରୁ ଇହାଦେ ମୁଇଁ ଇଟାକେ ଧରିଛେ। ଇଟା ହେଲା ମାଛ୍ ବେଗ୍, ମାଛ୍ ବେଟଲୁ ନା ମାଛ୍ ଦେଖାମି। ଆରୁ ଏଇ ମେଘ୍ ବି ଗାଇସ୍ ଏନ୍ତା ପ୍ରକାର କରିଛେ ଯେ କେ ଜାନୋ ଆଉ କୁଆଡ଼େ କୁଆଡ଼େ ହେଇପାରେ। ଫେର୍ ତ କୁଆଡ଼େ ହେଲା ନା, ପାନ୍ ଅଟୁଛେ ଇଟା। ଅଟି ଅଟି କରି ଏକା ଆମେ ଏଇ ଭିତରେ ସମିଛୁଁ। ପହେଲା ତ ଆମକେ କଟେକ୍ ପାନ୍ କରୁଥିଲା, ଏବେ ଆମକେ ଅଟେକ୍ ପାନ୍ କରୁଛେ। ଦେଖୁନ୍, ଇଟା ଏତ୍କି ପାନ୍ ହିଁ ଏତ୍କି ଅଛେ। ଦେଖୁନ୍, ଇଟା କେନ୍ତା ମଝାରେ ଅଛୁଁ।